Hello students, welcome to NVS e-Gurukul. ଆଜି ଆମେ ଫେର୍ ଗୁଟେ ନୂଆ ଟପିକ୍‌ଟେ ପଢ଼ମା। କାଣା? କ୍ଷେତ୍ରଫଳ ଓ ପରିସୀମା। ପହଲା ଟପିକ୍ ବିଷୟରେ ପଢ଼ମା, ତାପରେ ଏଥିରେ ଆସୁଥିବାର କ୍ୱେଶ୍ଚନ୍ ମାନେ ଆମେ କର୍ମା। କେନ୍ ପ୍ରକାର କ୍ୱେଶ୍ଚନ୍ ଆସେ ସେଟା ମାନେ ସଲ୍ଭ କର୍ମା। ଠିକ୍ ଅଛେ, ପହଲା ପାଠ ଟିକେ ପଢ଼ମା। କ୍ଷେତ୍ରଫଳ। କ୍ଷେତ୍ରଫଳ କାଣା ପିଲେ? କ୍ଷେତ୍ରଫଳ ହଉଛେ କ୍ଷେତ୍ର, ଭିତର ଜାଗା। ତାମାନେ ଫଳ ହଉଛେ କାଣା? ଭିତର ଜାଗା, ହେଲା। ଆରୁ ପରିସୀମା କାଣା? ପରିସୀମା ହଉଛେ ଗୁଟେ ଆବଦ୍ଧ ଚିତ୍ର। ଆମେ ଦୁଇଟା ହେଲେ ବି ଆମେ ସବୁବେଲେ କ୍ଷେତ୍ରଫଳ କି ପରିସୀମା ଆବଦ୍ଧ ଚିତ୍ର ହେଲେ ଯାଇ ତାର ଆମେ ବାହାର କରି ପାରମା, ହେଲା। ଆମେ ଯେନ୍ତା ହେଲେ ବି ସବୁବେଲେ ଆବଦ୍ଧ ଚିତ୍ର ହେବାର କଥା। ଆବଦ୍ଧ ଚିତ୍ର ମାନେ କାଣା? ଆବଦ୍ଧ ଚିତ୍ର ମାନେ ହଉଛେ କ୍ଲୋଜ୍ ଫିଗର, ମାନେ ବନ୍ଦ ଥିବା ପୁରା ତାମାନେ, ହେଲା। ଇଟା ଗୁଟେ ଆବଦ୍ଧ ଚିତ୍ର ନି କୁହାଯାଇପାରେ, ହେଲା। କାଇଁ ଇଟା ସବୁ ବନ୍ଦ ନିନ, ଇଟା ଆବଦ୍ଧ ଚିତ୍ର। ଆମେ ଦୁଇଟା କ୍ଷେତ୍ରଫଳ ବି ଆରୁ ପରିସୀମା ବି ଦୁଇଟା ତାମାନେ ଆବଦ୍ଧ ଚିତ୍ର ହେଲେ ଯାଇ ବାହାର କରି ପାରମା, ହେଲା। କ୍ଷେତ୍ରଫଳ କେନ୍ଟା? କ୍ଷେତ୍ରଫଳ ହଉଛେ ଇ ଭିତର ଜାଗା, ଭିତରେ ଯେତେ ଜାଗା ଅଛେ, ଇଟା କାଣା କୁହାଯିବା? କ୍ଷେତ୍ରଫଳ। ଆର୍ ଇ ଯେନ୍ ବାହାରର ଜାଗା ନିକେ, ଇଟା ଯେନ୍ଟା, ଇଟା ହଉଛେ କାଣା? ଏତେ ଜାଗା ଆମେ ନାପଲା ବେଲେ ଇଟା କାଣା? ଇଟା ବାଉଣ୍ଡରୀକେ ଆମେ ମିଶେଇ ଦେଲା ବେଲେ କାଣା ହେବା ଇଟା? ଇଟା ହଉଛେ ପରିସୀମା। ବୁଝଲା? ବାଉଣ୍ଡରୀ କାଣା ଇଟା ନାପଲା ବେଲେ ବାହାର କଲା, କେତେ ଅଛେ ନାପଲା ବେଲେ ଇଟା କାଣା? ତାମାନେ ପରିସୀମାକେ ନାମା, ହେଲା। ବୁଝଲା? ଆର୍ କ୍ଷେତ୍ରଫଳ ବେଲେ ହଉଛେ ଭିତର ଜାଗା। ଆମେ କ୍ଷେତ୍ରଫଳ ଆର୍ ପରିସୀମା କାହିଁ ନାମା? ଆମର୍ ବ୍ୟବହାର ଯେତେବେଲେ ଆସ୍ବା, ଆର୍ ଦରକାର ବି ହଉଛେ, ହେଲା। ଯେନ୍ତା କି ଗୁଟେ ଆମେ ଯଦି ଟାଇଲ୍ସ ଲଗାବାର ଅଛେ ଘରେ ବେଲେ, ମାର୍ବଲ, ଗୁଟେ 4 ଖୁଟିଆ ଯଦି କ୍ୱାର୍ଟରଟେ ଅଛେ, ଇଟା କ୍ୱାର୍ଟରଟେ, ଇନ କେତେ ଜାଗା ଅଛେ ନାପଲେ ତ ଜାନମା ଯେ କେତେ ଟାଇଲ୍ସ ଲାଗ୍ବା ଯେ, କେତେ ମାର୍ବଲ ଲାଗ୍ବା ଯେ, ହେଲା। କିମ୍ବା ଗୁଟେ କାନ୍ଥି କଲର୍ କରବା ଅଛି, ଏଡ଼େ କାନ୍ଥି ଗୁଟେ, ଏନ୍ତା କାନ୍ଥିଟେ, ଆୟତକାର କାନ୍ଥ ଗୁଟେ, ସେନ କେତେ କଲର୍ ଲାଗ୍ବାର ଅଛି ଜାନମା ବେଲେ ଯେ କେତେ କଲର୍ ଆନମା। ସବୁବେଲେ ଦରକାର ଅଛେ ନା ତାମାନେ, କ୍ଷେତ୍ରଫଳ ବି, ପରିସୀମା ବି। ପରିସୀମା ବେଲେ ଆମେ ଯଦି ବାଡ଼ା ଦେବାର ଅଛେ, ଜାନମା ନାମା କେତେ ଅଛେ ଯେ, କି ବାଡ଼ା ନାମବାର ଅଛେ, ବନାବାର ଅଛେ ବେଲେ ସବୁକେ ନାମା ଚାରିଆଡ଼େ, ସେ ହିସାବେ ଆମେ ତାର୍ ସବୁ ସାମାନ ପତ୍ର ଆନମା। ଠିକ୍ ସେନ୍ତା ଆମେ ଯଦି ଗୁଟେ କ୍ଷେତ୍ରଫଳ କେନ୍ ଜାଗାରେ ନାମା, ଦେଖ ତ ପିଲେ, ଗୁଟେ ଧାନ କିଆରେ, ଧାନ ବିଲଟେ ଅଛି, ଯେନ୍ ଚାଷ୍ କରାହେଇଛେ ଜାଗାଟା, ଧାନଟା, ସେଟା କାଣା କ୍ଷେତ୍ରଫଳରେ ଯିବା କି ପରିସୀମାରେ ଯିବା? ଗୁଟେ ଧାନ କରାହେଇଛେ ଗୁଟେ ଡୁଲିରେ, ହେଲା, 4 ଖୁଟିଆ ଗୁଟେ ଫିଲ୍ଡରେ, ହେଲା, ଚାଷ୍ କରବାର୍ ଜାଗା କେନ୍ଟା ଏ? କ୍ଷେତ୍ରଫଳ। ଚାଷ୍ କରବାର୍ ଜାଗା କାଣା ଏ? କ୍ଷେତ୍ରଫଳ, ହେଲା। ଆର୍ ଆମେ ଗୁଟେ ଫିଲ୍ଡରେ ଦୌଡ଼ୁଛୁଁ, ଚାରିଆଡ଼େ, ଫିଲ୍ଡର ଚାରିଆଡ଼େ ଦୌଡ଼ୁଛୁଁ ବେଲେ ଇଟା କେନ୍ଥିରେ ଦୌଡ଼ିମା? ସେ ଫିଲ୍ଡର ଗୁଟେ ତାର୍ ପରିସୀମାରେ ଆମେ ଦୌଡ଼ିମା, ହେଲା। ପରିସୀମା ବେଲେ ହଉଛେ ବାଉଣ୍ଡରୀ, ଆର୍ କ୍ଷେତ୍ରଫଳ ହଉଛେ ଭିତରଟା, ହେଲା। ଆମେ ବର୍ତ୍ତମାନ କ୍ଷେତ୍ରଫଳ କେନ୍ତା କରି ବାହାର କର୍ମା ଯେ ତାର୍ ପ୍ରକ୍ରିୟା ଜାନମା। ଠିକ୍ ଅଛେ? ଇଟା ଗୁଟେ ଆୟତକାର କ୍ଷେତ୍ରଟିଏ, ହେଲା। ଇଟା ଗୁଟେ କାଣା? ଆୟତକାର କ୍ଷେତ୍ର। ଆମେ ଏଟାର୍ କାଣା ବାହାର କର୍ମା? କ୍ଷେତ୍ରଫଳ ବାହାର କର୍ମା। ଇଟା ଆୟତକାର କ୍ଷେତ୍ରଟିଏ, ଇଟା କାଣା? ଦୈର୍ଘ୍ୟ। କାଣା ଇଟା? ଇଟା କାଣା ଏ? ପ୍ରସ୍ଥ। କାଣା ଏ କହେସନ୍ ଇଟାକେ? ଇଟା ଦୈର୍ଘ୍ୟ ହେଲା ବେଲେ ଇଟା ବି ଦୈର୍ଘ୍ୟ ହେ। ଦୈର୍ଘ୍ୟ ଆଉ ପ୍ରସ୍ଥ। ଇଟା ସବୁବେଲେ ମନେ ରଖ ଯେ ଆୟତାକାର କ୍ଷେତ୍ରରେ ସାମ୍ନା ବାହୁ, ଇଟା ଗୁଟେ ବାହୁ, ଚାରିଟା ବାହୁ ଅଛେ କି ନି? କେତେଟା ବାହୁ ଅଛେ ଏଥିରେ? ଚାରିଟା ବାହୁ। ସାମ୍ନା ବାହୁ କାଣା ଥିସି? ସାମ୍ନା ବାହୁ ସମାନ, ହେଲା। ଯଦି 7 ସେମି ହେଲା ବେଲେ ଇଟା କେତେ ହେବା? 7 ସେମି। ଇଟା ଯଦି 3 ସେମି ହେଲା ବେଲେ ଇଟା କେତେ ହେବା? 3 ସେମି। ବୁଝିଲା? ଆୟତକ୍ଷେତ୍ର କାଣା ଯେ ଇଟା? ଆୟତକ୍ଷେତ୍ର ଇଟା ସାମ୍ନା ବାହୁ ସମାନ ହେସି, ହେଲା। ଆର୍ ସବୁ 90 ଡିଗ୍ରୀ ଥିସି। ସବୁ କେତେ ଡିଗ୍ରୀ? ଇଟା ସବୁ 90 ଡିଗ୍ରୀ ମାନେ ଥିସି, ହେଲା। ସବୁ ସିଧା ସିଧା ଆୟତାକାର କ୍ଷେତ୍ର ଇଟା କୁହାଯିବ, ହେଲା। ଇଟାର କ୍ଷେତ୍ରଫଳ ବାହାର କର୍ମା କେନ୍ତା କରି, ହେଲା। କ୍ଷେତ୍ରଫଳ ବାହାର କରବାର୍ ଲାଗି ହେଲେ ଆମକେ ଦୁଇଟାକେ, ଦୁଇ ସାଇଡ୍କେ ଗୁଣନ କରିଦେମା। କ୍ଷେତ୍ରଫଳ ଜାନବାର୍ ଲାଗି ହେଲେ କାଣା କର୍ମା? କ୍ଷେତ୍ରଫଳ ଜାନବାର୍ ଲାଗି ହେଲେ କାଣା କର୍ମା? ଆୟତକ୍ଷେତ୍ର କାହାରଟା? ଆୟତକ୍ଷେତ୍ରର କ୍ଷେତ୍ରଫଳ ସମାନ ଦୈର୍ଘ୍ୟକେ ଆଉ ପ୍ରସ୍ଥକେ ଗୁଣନ କରିଦେମା। କେତେ? କେନ୍ଟାକେ? ଦୈର୍ଘ୍ୟ ଗୁଣନ ପ୍ରସ୍ଥ, ଦୈର୍ଘ୍ୟ ପ୍ରସ୍ଥ ଗୁଣ କରିଦେମା, ହେଲା। ବୁଝିହେଲା? କ୍ଷେତ୍ରଫଳ ବେଲେ ଏ ଭିତରେ କେତେ ଜାଗା ଅଛେ ଜାନବାର୍ ଲାଗି ହେଲେ କାଣା କର୍ମା? ଦୁଇ ବାହୁକେ ଗୁଣ କରିଦେମା। ଇ ଗୁଟେ ବାହୁ ଦୈର୍ଘ୍ୟ ଆଉ ଇ ବାହୁକେ ଗୁଣ କରିଦେମା। ଦେଖ, ଇଟା କ୍ଷେତ୍ରଫଳ, ଇଟା ଯଦି 7 ସେମି ଅଛେ ବେଲେ, ଏଟା ଯଦି 3 ସେମି ବେଲେ କ୍ଷେତ୍ରଫଳ କେତେ ହେବା? ଭିତରେ କେତେ ଜାଗା ଅଛେ? କେତେ ଜାଗା ଭିତରେ ଅଛେ ବେଲେ ଦୁଇଟା ଗୁଣ କର୍ମା। ଦୈର୍ଘ୍ୟ କେତେ ଅଛେ? ଦୈର୍ଘ୍ୟ 7, ଆଉ ପ୍ରସ୍ଥ କେତେ ଅଛେ? 3। ବେଲେ କେତେ ହେଲା? 7 ଚିରି 21 ବର୍ଗ ସେମି। କେତେ ହେବା? ଇଟା ଏତ୍କି ଜାନୁନ, 21 ବର୍ଗ ସେମି ହେବା। ବୁଝିହେଲା? କ୍ଷେତ୍ରଫଳ ଜାନବାର୍ ଲାଗି ହେଲେ କାଣା କର୍ମା? ଦୈର୍ଘ୍ୟ ଗୁଣନ ପ୍ରସ୍ଥ କର୍ମା। ଇଟା ଗଲା କେନ୍ଥିରଟା? ଆୟତକ୍ଷେତ୍ରର କ୍ଷେତ୍ରଫଳ ଜାନବାର୍ ଲାଗି, ଭିତର ଜାଗା କେତେ ଅଛି ଜାନବାର୍ ଲାଗି ହେଲେ, ହେଲା। ଇ ସୂତ୍ର ପୁରା ମନେ ରଖିଦିଅ। ଆୟତକ୍ଷେତ୍ରର କ୍ଷେତ୍ରଫଳ, ଆୟତକ୍ଷେତ୍ରର କ୍ଷେତ୍ରଫଳ ସମାନ କାଣା? ଦୈର୍ଘ୍ୟ ଗୁଣନ, ଆୟତକ୍ଷେତ୍ରର କ୍ଷେତ୍ରଫଳ ସମାନ ଦୈର୍ଘ୍ୟ ଗୁଣନ ପ୍ରସ୍ଥ। ପୁରା ମନେ ରଖିଦିଅ, ସବୁବେଲେ ଦରକାର ଅଛେ, ହେଲା। ଯେତେବେଲେ କ୍ୱେଶ୍ଚନ୍ ଆସବା ସେତେବେଲେ କର୍ମା କି ନି, ହେଥିଲାଗି ଭିତର ଜାଗା ନାପବାର୍ ଅଛେ, କ୍ଷେତ୍ରଫଳ ବାହାର କର୍ମା, ଦୈର୍ଘ୍ୟ ଗୁଣନ ପ୍ରସ୍ଥ କର୍ମା। ଏବେ କର୍ମା, ବର୍ଗକ୍ଷେତ୍ରର କ୍ଷେତ୍ରଫଳ କେନ୍ତା ନାପମା, ଦେଖ, ବାହାର କର୍ମା, ହେଲା। ବର୍ଗକ୍ଷେତ୍ରର କ୍ଷେତ୍ରଫଳ। ବର୍ଗକ୍ଷେତ୍ର କେନ୍ତା ଥିସି? ଚାରି ବାହୁ ସମାନ ଥିସି ବର୍ଗକ୍ଷେତ୍ର। ଇଟା ଯଦି ଗୁଟେ ବାହୁ ହେଲା ବେଲେ, ଇଟା ଗୁଟେ ବି ବାହୁ, ଇଟା ଗୁଟେ ବାହୁ, ସବୁ ବାହୁ ସମାନ ଥିସି। ଇଟା ଯଦି 4 ସେମି ହେଲା, ସବୁ 4 ହେବା, 4, 4, 4, ହେଲା। ଆମେ ଇତାର କ୍ଷେତ୍ରଫଳ ବାହାର କର୍ମା। କ୍ଷେତ୍ରଫଳ କେନ୍ତା ବାହାର କର୍ମା? ଇଟା ବି ଗୁଟେ ଚତୁର୍ଭୁଜ ଆଏ ବେଲେ, ଚତୁର୍ଭୁଜ ଆୟତକ୍ଷେତ୍ରରେ କାଣା ଦୁଇ ସାଇଡ୍‌କେ ଗୁଣନ କରିଥିଲା କି ନି? ଇ ସାଇଡ୍‌କେ ଦୈର୍ଘ୍ୟକେ ଆର୍ ଇ ସାଇଡ୍‌କେ ଗୁଣନ କରିଥିଲା ବେଲେ କ୍ଷେତ୍ରଫଳ ଭିତର ଜାଗା ବାହାରିଥିଲା। ଇନ ବି ଠିକ୍ ସେନ୍ତା, ଇ ସାଇଡ୍‌କେ ବାହୁକେ, ଇଟା ଦୈର୍ଘ୍ୟ, ଇଟା ପ୍ରସ୍ଥ, ବାକି ଦୈର୍ଘ୍ୟ ଇ ଜାଗାରେ କାଣା ସବୁ ସମାନ ଆଏ, ଦୈର୍ଘ୍ୟ ଯେତେ ବି ପ୍ରସ୍ଥ ବି ସବୁ ସମାନ ଆଏ, ସେଥିର୍ଲାଗି କାଣା ଇନ କ୍ଷେତ୍ରଫଳ ସମାନ କାଣା ହେବା? କ୍ଷେତ୍ରଫଳ ସମାନ ବାହୁ ଗୁଣନ ବାହୁ। ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ, କାଣା ହେବା? ବାହୁ ଗୁଣନ ବାହୁ, ହେଲା। କ୍ଷେତ୍ରଫଳ ସମାନ କାଣା? ଏଥିରେ ବାହୁ ଗୁଣନ ବାହୁ। ଯଦି ବାହୁକେ ଯଦି a ନେଲା ବେଲେ କେତେ ହେବା? ଗୁଟେ ବାହୁକେ ଯଦି a ସେମି ନେଲା ବେଲେ କେତେ ହେବା ଇଟା? A ଗୁଣନ a ସମାନ କେତେ ହେବା? A square, a ର ସ୍କୋୟାର, ହେଲା। ଏତେ ସୋର୍ କରିଥ, କ୍ଷେତ୍ରଫଳ ସମାନ ବାହୁ ଗୁଣନ ବାହୁ। ଇଟା ଗୁଟେ ବି ସୂତ୍ର ସୋର୍ କରିଥ, ହେଲା। ବେଲେ ଇନ ଆମେ କ୍ଷେତ୍ରଫଳ କେତେ ହେବା ଇଟା? ଇଟା ଯଦି 4 4 ଅଛେ ବେଲେ କେତେ ହେବା କ୍ଷେତ୍ରଫଳ? କ୍ଷେତ୍ରଫଳ ସମାନ କେତେ ହେବା ଇଟା? ବାହୁ ଗୁଣନ ବାହୁ ବେଲେ କେତେ? ବାହୁକେ ଗୁଟେ କେତେ 4 ଅଛେ, ଆଉ ଗୁଟେ ବାହୁ ବି 4 ଅଛେ, ବେଲେ 4 ଗୁଣନ 4 ସମାନ 4 4 16 ବର୍ଗ ସେମି ହେବା। କେତେ ହେବା? 16 ବର୍ଗ ସେମି ହେବା। ବୁଝିହେଲା କ୍ଷେତ୍ରଫଳ? ବର୍ଗକ୍ଷେତ୍ରର କେନ୍ଥିରଟା ଇଟା? ବର୍ଗକ୍ଷେତ୍ରର। ହେଲା, ବର୍ଗକ୍ଷେତ୍ରର କ୍ଷେତ୍ରଫଳ ସମାନ ବାହୁ ଗୁଣନ ବାହୁ। ଆର୍ ଇଟା ବି ସୋର୍ କରିଦେବ, ଏଇଟା ଯେନ୍ ନିକେ a square, ତାର୍ a କୁ ଯଦି ଗୁଟେ ଆମେ ବାହୁ ନେଲା ବେଲେ, ଗୁଟେ a କେ ଯଦି ଆମେ ବାହୁ ନେଲା ବେଲେ, ଯଦି a କେ ଯଦି ବାହୁ ନେଲା ବେଲେ, ଇଟା କାଣା ଗୁଟେ ଯଦି ନେଲା ବେଲେ, ବାହୁ ଗୁଟେ ନେଲା ବେଲେ, କାଣା ସୂତ୍ର a square ହେବା। ବୁଝିହେଲା? ଏ କେତେ? 4 4 16 ବର୍ଗ ହେବା। ବର୍ତ୍ତମାନ ପରିସୀମା ବାହାର କରା ଶିଖ୍ମା କେନ୍ତା କରି ଯେ, ହେଲା? କାଣା ପରିସୀମା ବୋଇଲେ ଆମେ ଜାନିଛୁଁ, ସବୁ ବାହୁମାନକେ ମିଶେଇ ଦେବାଟା ହଉଛେ ପରିସୀମା, ହେଲା, ଯୋଗଫଳ କରବାଟା। ସବୁ ବାହୁକେ ମିଶେଇ ଦେବା ବୋଇଲେ ହଉଛେ କାଣା? ଇଟା ଗୁଟେ ଆୟତକ୍ଷେତ୍ର ହେଲା, ତାର୍ ABCD ଗୁଟେ ଆୟତକ୍ଷେତ୍ର ଏ, ଆରୁ ଇଟା ହଉଛେ 6 ଆଉ ଇଟା ହଉଛେ 2 ସେମି। ଇଟା ନି କରୁ, ଏନ୍ତି। ଇଟା ଗୁଟେ ହେଲା, ଇଟା ଇ ଗୁଟେ ଆୟତକ୍ଷେତ୍ରଟେ ହେଲା, ଇଟା କାଣା କହେସନ୍ ଇଟାକେ? ଦୈର୍ଘ୍ୟ। କାଣା ଇଟା? ଇଟା କାଣା ଏ? ପ୍ରସ୍ଥ। ବୋଇଲେ ଇଟା ପ୍ରସ୍ଥ ବୋଇଲେ ଇଟା ବି ପ୍ରସ୍ଥ ଏ। ଇଟା କାଣା? ଇଟା ବି ଦୈର୍ଘ୍ୟ ଏ। ହେଲା। ଆୟତକ୍ଷେତ୍ର ସାମନାର ସମାନ, ଇଟା ଦୈର୍ଘ୍ୟ, ଇଟା ବି ଦୈର୍ଘ୍ୟ, ଇଟା ପ୍ରସ୍ଥ, ଇଟା ପ୍ରସ୍ଥ। ହେଲା। ବୋଇଲେ ଆମେ ଯଦି ପରିସୀମା ଜାନବାର ଅଛି, ପରିସୀମା ଜାନବାର ଅଛି, ମିଶାମା ସବୁକେ। ପରିସୀମା ସମାନ କାଣା ହେବା? ଇ ଦୈର୍ଘ୍ୟକେ ମିଶାଲା ଇଟା, ଇ ଦୈର୍ଘ୍ୟ ବି ଦୁଇଟା ଦୈର୍ଘ୍ୟ ଅଛେ, ଆଉ ଗୁଟେ ବି ଦୈର୍ଘ୍ୟ ଅଛେ, ହେଲା, ଆଉ ଗୁଟେ ପ୍ରସ୍ଥ, ଆଉ ଗୁଟେ ପ୍ରସ୍ଥ, ଦୁଇଟା ପ୍ରସ୍ଥ ଅଛେ। କେତେଟା ପ୍ରସ୍ଥ ଅଛେ? ଦୁଇଟା ଦୈର୍ଘ୍ୟ ଅଛେ, ଦୁଇଟା ପ୍ରସ୍ଥ ଅଛେ, ହେଲା। ବେଲେ ଏବେ କେତେ ହେବା ଇଟା? ଦୁଇ ଦୈର୍ଘ୍ୟ ଯୋଗ ଦୁଇ ପ୍ରସ୍ଥ। ବେଲେ କମନ୍ କଲେ କେତେ ହେଲା? ଦୁଇକେ ବାହାରକେ ନେଇଗଲା ବେଲେ ଦୈର୍ଘ୍ୟ ଯୋଗ ପ୍ରସ୍ଥ। ଏନେ ଗୁଣ କଲେ କେତେ? ଦୁଇ ଦୈର୍ଘ୍ୟ ହେବା, ଫେର୍ ଦୁଇକେ ତାର ସାଙ୍ଗେ ଗୁଣ କଲେ ଦୁଇ ପ୍ରସ୍ଥ ହେବା, ଫେର୍ ଉପର ଷ୍ଟେଜ୍କେ ପଲେଇଯିବା। ଇଟା ହଉଛେ ସୂତ୍ର ତାମାନେ, ହେଲା। ପରିସୀମା ସମାନ କାଣା ହେଲା? ଦୁଇ ଗୁଣ ଦୈର୍ଘ୍ୟ ସମାନ ପରିସୀମା ସମାନ କେନ୍ଥିରଟା? ଆୟତକ୍ଷେତ୍ର। କେନ୍ଟା? ଆୟତକ୍ଷେତ୍ରର ପରିସୀମା ସମାନ ଦୁଇ ଗୁଣ ଦୈର୍ଘ୍ୟ ଯୋଗ ପ୍ରସ୍ଥ। ବୁଝିହେଲା ଇଟା? ଇଟା ଗୁଟେ ବି ଘୋଷିଦେବ, ହେଲା। ଆଉ ଗୁଟେ ଆମେ କର୍ମା, ଇତାର ଏବେ ଗୁଟେ ଏଥିରେ ଆମେ ତାର ପରିସୀମା ବାହାର କରି ଦେଖମା। ଏଇଟା ଯଦି 8 ସେମି ହେଲା, ଏଇଟା ଯଦି ହେଲା 4, ବେଲେ ତାର ପରିସୀମା କେତେ ହେବା ପିଲେ ବାହାର କରି ଦେଖମା। ପରିସୀମା ବେଲେ ତାର ବାଉଣ୍ଡ୍ରିକେ ମିଶାବାଟା ହେଲା, ବାଉଣ୍ଡ୍ରିକେ ମିଶାବାଟା। ଯଦି 8 ବେଲେ ଏଇଟା କେତେ? 8, ଏଇଟା 4 ବେଲେ ଏଇଟା ବି 4, ମିଶାଲେ କେତେ ହଉଛେ? 8 8 16, 8 ଯୋଗ 8 ଯୋଗ 4 ଯୋଗ 4, ହେଲା କି ନି? ବେଲେ 8 8 16, 4 20, 4 24, 24 ସେମି। ଇଟା ଯଦି ସେମି ରଖା ହେଇଛେ ବେଲେ, ହେଲା, 24 ସେମି ହେଲା। ଇଟା ସୂତ୍ରରେ ପକାମା, ଆମେ ପରିସୀମା ବାହାର କର୍ମା, ହେଲା। ଦୁଇ ଗୁଟେ, ଦୁଇରେ ହେବା ନା ଇଟା, ହେଲା। ଇଟା ଗୁଟେ ୟୁନିଟ୍, ମାନେ ୟୁନିଟ୍। ଦୁଇ ଗୁଣନ ଦୈର୍ଘ୍ୟ କେତେ? ଦୈର୍ଘ୍ୟ ହଉଛେ 8। ଦୈର୍ଘ୍ୟ କେତେ ଅଛେ ଦେଖ, 8। ପ୍ରସ୍ଥ କେତେ ଅଛେ? 4। ହେଲା, ବେଲେ ପହଲା ବ୍ରାକେଟ୍ ଭିତରଟା ମିଶାମା, 8 4 12 ଗୁଣନ 2, କେତେ ହେଲା? 12 ଦୁଣେ 24 ସେମି। ବୁଝିହେଲା? ଦୁଇ ପ୍ରକାର ବାହାର କଲେ ବି ସମାନ ହେବା ଯେ ଆମେ ଇ ସୂତ୍ର ସବୁବେଲେ ବାହାର କର୍ମା, ଚେଷ୍ଟା କର୍ମା। ବୁଝିହେଲା? ଆମେ ସୂତ୍ର ସବୁବେଲେ ବାହାର କର୍ମା। ବୁଝିହେଲା ପିଲେ? ଏବେ ବର୍ତ୍ତମାନ ଆୟତକ୍ଷେତ୍ର ଗଲା, ଏବେ ବର୍ଗକ୍ଷେତ୍ରର ବାହାର କର୍ମା ପରିସୀମା, ହେଲା। ସୂତ୍ରମାନେ ସବୁ ଇଟା ପୁରା ଘୋଷି ଦିଅ, ହେଲା, ମନେ ରଖିଦିଅ, ଯେନ୍ଟାକି ସବୁବେଲେ ଦରକାର ହେବା। ବର୍ତ୍ତମାନ ଏବେ ବର୍ଗକ୍ଷେତ୍ରର କର୍ମା, ପରିସୀମା ବାହାର କର୍ମା, ହେଲା। ବର୍ଗକ୍ଷେତ୍ର କେନ୍ତା ହେସି? ସବୁ ବାହୁ ସମାନ। ବର୍ଗକ୍ଷେତ୍ର କେନ୍ତା ରହେସି? ସବୁ ବାହୁ ସମାନ। ଯଦି ଇଟା ଗୁଟେ ବାହୁ ହେଲା ବେଲେ ସବୁ ବାହୁ ସମାନ, ଗୁଟେ ବି ଗୁଟେ ବାହୁ, ସବୁ ବାହୁ ସମାନ ହେଲା। ଏଇ 3 ହେଲା ବେଲେ ଇଟା କେତେ ହେବା? 3, ଇଟା ବି 3, ଇଟା ବି 3। ଆମେ ଇତାର ପରିସୀମା ଦେବାର୍ ଲାଗି ହେଲେ ସବୁ ବାଉଣ୍ଡ୍ରିକେ ମିଶାମା, ସବୁକେ ମିଶାମା କି ନି? ମିଶାଲେ କାଣା? କେତେ? ସବୁ ବାହୁକେ ମିଶାମା ବେଲେ କେନ୍ତା କର୍ମା? ବାହୁ ଗୁଣନ 4 କରିଦେମା ବେଲେ ସବୁ ବାଉଣ୍ଡ୍ରି ହେଇଯିବା, ମିଶିଯିବା। ବୁଝିଲା କି ନି? ଏଟା ସମାନ କାଣା ହେଇଯିବା? ପରିସୀମା ହେଇଯିବା। ହେବା କି ନି? ବାହୁ ବେଲେ କେତେ? ବାହୁରେ କେତେ ଅଛେ? 3 ଗୁଣନ ବାହୁ କେତେ ଅଛେ? 3 ସେମି ଆଉ 4 ବେଲେ କେତେ ହେଲା? 3 4 12। ପରିସୀମା କେତେ ହେଲା? 12। ମିଶାଲେ ବି ହେଇଯିବା 12। ଦେଖ, 3 ଯୋଗ 3 ଯୋଗ 3 ଯୋଗ 3 ହେବା କି ନି? ବେଲେ କେତେ? 12 ହେଲା। ଇଟା ଗୁଟେ ସେ କର, ବର୍ଗକ୍ଷେତ୍ରର କାହାଟା ଇଟା? ବର୍ଗକ୍ଷେତ୍ରର ପରିସୀମା କାଣା? ବାହୁ ଗୁଣନ 4। କାଣା ଇଟା? ଏତ୍କି ସୁର କର, ଇଟା ବାହୁ ଗୁଣନ ପରିସୀମା ସମାନ କାଣା? ବାହୁ ଗୁଣନ 4। ନେକ୍ସଟ, ଏବେ ଗୁଟେ ମୁଇଁ କ୍ୱେଶ୍ଚନ୍ଟେ ଦଉଛେଁ, ସେ ତାର ପରିସୀମା କେତେ ହେବା ଆଉ କ୍ଷେତ୍ରଫଳ କେତେ ହେବା ବାହାର କର୍ମା, ହେଲା। ନିଜେ ପହଲା ଚେଷ୍ଟା କରି ଦେଖବ, ତାପରେ ମୁଇଁ କରିଦେମି। ଇଟା ଗୁଟେ ହଉଛେ ଆୟତକ୍ଷେତ୍ରଟେ, ହେଲା। ଇତାର ହଉଛେ ଦୈର୍ଘ୍ୟ ହଉଛେ 8 ସେମି ଆର୍ ପ୍ରସ୍ଥ ହଉଛେ 6 ସେମି। ବେଲେ ଇତାର କ୍ଷେତ୍ରଫଳ କେତେ ହେବା? କ୍ଷେତ୍ରଫଳ କେତେ ହେବା? ଆଉ ନିଜେ ଚେଷ୍ଟା କର ତ, କ୍ଷେତ୍ରଫଳ କେତେ ହେବା ଯେ। ଟିକେ ପୋଜ୍ କରିକରି ଅଟକାବ, ତାପରେ ଫେର୍ ଭିଡିଓକେ ଦେଖବ। କ୍ଷେତ୍ରଫଳ ସମାନ କାଣା? ଏଟା ଯଦି 8 ସେମି ଯଦି ହେଲା ବେଲେ, ଏଟା ଯଦି 6 ସେମି ହେଲା ବେଲେ କ୍ଷେତ୍ରଫଳ ସମାନ କାଣା? ଆୟତକ୍ଷେତ୍ର, ଏଇଟା ଆୟତକ୍ଷେତ୍ର ଗୁଟିଏ, 8 ଆଉ 6 ଅଛେ, ଆୟତକ୍ଷେତ୍ର ଗୁଟିଏ ବେଲେ ଦୈର୍ଘ୍ୟ ଆଉ ଦୈର୍ଘ୍ୟ ଗୁଣନ କାଣା? ପ୍ରସ୍ଥ। କ୍ଷେତ୍ରଫଳ ସମାନ ଆୟତକ୍ଷେତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଆମେ ଆଗରୁ ପଢ଼ିଛୁ, କ୍ଷେତ୍ରଫଳ ସମାନ କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ବେଲେ ଦୈର୍ଘ୍ୟ କେତେ ଅଛେ? 8, ଆଉ ପ୍ରସ୍ଥ କେତେ ଅଛେ? 6। ବେଲେ କେତେ ହେଲା? 848 ବର୍ଗ ସେମି ହେଲା। ପରିସୀମା କେତେ ହେବା? ଇଟା ଗୁଟେ ଆବଦ୍ଧ ଚିତ୍ର କି ନି? ଇଟା ପରିସୀମା କେତେ ହେବା? ଦୈର୍ଘ୍ୟ ବି ଅଛେ, ପ୍ରସ୍ଥ ବି ଅଛେ, ହେଲା। ପରିସୀମା କେତେ ହେବା? ପରିସୀମା ସମାନ କାଣା ହେବା? ପରିସୀମା ସମାନ କେତେ? ପରିସୀମା ସୂତ୍ର କାଣା? 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ କି ନି? ହେଲେ 2 ଗୁଣନ ଦୈର୍ଘ୍ୟ କେତେ ଅଛେ? 8। ଦୈର୍ଘ୍ୟ କେତେ ଅଛେ? 8। ପ୍ରସ୍ଥ କେତେ ଅଛେ? 6। ବେଲେ କେତେ ହେଲା? ମିଶାମା ପହଲା ବ୍ରାକେଟ୍ ଭିତରଟା। 2 ଗୁଣନ କେତେ? 8 6 14। 14 ଦୁଣେ କେତେ? 28 ସେମି। କେତେ ହେଲା? 28 ସେମି। ବୁଝିହେଲା? ଗୁଟେ ଆବଦ୍ଧ ଚିତ୍ରର ପରିସୀମା ବି ବାହାରବା ଆଉ କ୍ଷେତ୍ରଫଳ ବି ବାହାରି ପାରବା, ବାହାରବା। ବୁଝିହେଲା କି ନି? ବେଲେ ଆଉ ଗୁଟେ କ୍ୱେଶ୍ଚନ୍ ଦଉଛେଁ, ଏବେ ନିଜେ କରବ ଆର୍ କମେଣ୍ଟରେ କରବ ଯେ ତାର୍ ଆନ୍ସର୍ କେତେ ହେବା, ହେଲା। ଏବେ ଗୁଟେ କହୁଛେଁ, କ୍ୱେଶ୍ଚନ୍‌ର ଆନ୍ସର୍ ନିଜେ କରବ, ହେଲା। ଇଟା ଗୁଟେ ଆୟତକ୍ଷେତ୍ରଟିଏ, ଇତାର ଦୈର୍ଘ୍ୟ ହଉଛେ 9 ସେମି ଆର୍ ପ୍ରସ୍ଥ ହଉଛେ 6 ସେମି। ଇତାର କ୍ଷେତ୍ରଫଳ କେତେ? କ୍ଷେତ୍ରଫଳ କେତେ ହେବା ବାହାର କରବ ଆରୁ ପରିସୀମା କେତେ ବାହାର କରବ। ଠିକ୍ ଅଛେ, ଆଜିର୍ ଲାଗି ଏତେ ପଢ଼ମା।